ବର୍ତ୍ତମାନ ଆମେ ଆସିଛୁଁ କାର ବଜାର ନାଗେନପାଲି ଛକ୍କେ। ଏନେ ଦେଖୁନ୍, କାର ବଜାରରେ ଦଶହରା ଲାଗି ବହୁତ ସବୁ ଗାଡ଼ି ଷ୍ଟକ୍ ଅଛେ, ଆଉ ଲୋ କ୍ୱାଲିଟିରେ ଲୋ ରେଞ୍ଜର ଷ୍ଟାର୍ଟ ହେଇକରି ହାଇ ରେଞ୍ଜ ତକ୍ ସବୁ ବହୁତ ଭଲ୍ ଭଲ୍ ଗାଡ଼ି ସବୁ ରହିଛେ। ଆଜି ଆମେ ଦେଖମା କାର ବଜାରରେ କାଣା ସବୁ ଗାଡ଼ି ଷ୍ଟକ୍ ରହିଛେ, ସେ ଉପରେ ଟିକେ ଦେଖମା। ପହଲା ଆମେ ଗୁଟେ ଗାଡ଼ି ଦେଖମା, ଏଇଟା କ୍ୱିଡ୍ ଗାଡ଼ି। ଆଚ୍ଛା ଆଜ୍ଞା, ଏଇ ଗାଡ଼ିଟା କେନ୍ ଇୟରର ଗାଡ଼ିଟା? ଇ ଗାଡ଼ି ଆଜ୍ଞା 2016 ମଡେଲ, 22,000 ରନିଂ ହେଇଛେ, ଆଉ ଆମର RXL model ହେ। ହଁ, ହଁ। ଆଚ୍ଛା, ଏଥିରେ କାଣା ସବୁ ଫିଚର୍ସ ରହିଛେ? ଏଥି ଆଜ୍ଞା ବ୍ଲୁଟୁଥ୍ ବାଲା ମ୍ୟୁଜିକ୍ ସିଷ୍ଟମ୍ ଦେଇଛେ, ପାୱାର ଷ୍ଟିୟରିଂ ଅଛେ, ଚାରି ଟାୟାର ଭଲ୍ ଅଛେ ଗାଡ଼ିର। ଓହୋ, କିଛି ଅସୁବିଧା ଇହାନେ ଧରୁନ୍ ଜଣେ ଗାଡ଼ି ନେଲା ବୋଲେ କିଛି ଆଉ ଖର୍ଚ୍ଚା ବର୍ଚ୍ଚା ଲାଗ୍ବା? କିଛି ଖର୍ଚ୍ଚା ନାଇନ, ଡାଇରେକ୍ଟ ଆମକେ ପେଟ୍ରୋଲ ଭରବାର ଅଛେ। ହଁ। ଇନ୍ସୁରାନ୍ସ ବି ଭ୍ୟାଲିଡ ଅଛେ ଗାଡ଼ିର, ଆଉ ଟ୍ୟାକ୍ସ ଫିଟନେସ୍ ତ ପ୍ରାଇଭେଟ ନମ୍ବର ଗାଡ଼ି ରହେସି ଆମର। ହଁ, ହଁ। ଖାଲି ତେଲ ଭରବାର ଅଛେ ଆଉ ଚଲାବାର ଅଛେ। ବୋଲେ ରେଟଟା କେତେ କହିଲେ କି? ଇଟା ଆଜ୍ଞା 3,10,000 ଆସ୍କିଂ ପ୍ରାଇସ୍ ହେ, ବାକି ନେଗୋସିଏବଲ୍ ଅଛେ ପ୍ରାଇସ୍ ଯେନ୍ଟା ବି ଅଛେ ଆମର। ବୋଲେ ଆସିକିରି ନୁ କଥା ହେଲେ କଥାବାର୍ତ୍ତା ହେଲେ ହେଇପାରବା। କମ୍ ବେଶୀ ହେଇଯିବା। ଆଉ ଆମର ଫାଇନାନ୍ସ ଫ୍ୟାସିଲିଟି ବି ଆଭେଲେବଲ୍ ଅଛେ ଗାଡ଼ି ଉପରେ। ଆଜ୍ଞା, ଇ ଗାଡ଼ିରେ ଫାଇନାନ୍ସ ହେଇପାରବା। ଆସୁନ୍, ଇଣ୍ଟେରିୟର ଟିକେ ଦେଖେଇଦେମା ଗାଡ଼ିର। ଆଜ୍ଞା, ଆଜ୍ଞା। ଆମେ ଟିକେ ଭିତରକେ ଆମେ ଟିକେ ଦେଖମା କାଣା ସବୁ ରହିଛେ। ଟିକେ ଦେଖୁନ୍। ଦେଖୁନ୍, ସବୁ ପୁରା ନିଟ୍ ଆଣ୍ଡ କ୍ଲିନ୍ ଅଛେ। ସିଟ୍ କଭର ବି ଲାଗିଛେ, ମ୍ୟୁଜିକ୍ ସିଷ୍ଟମ୍ ଲାଗିଛେ, ଏସିଟା ଠିକ୍ ଚଲୁଛେ ଆଜ୍ଞା? ସବୁ ଚାଲିଛେ ଆଜ୍ଞା। ଆଉ କଷ୍ଟମରର ଯେନ୍ ବି ଡିମାଣ୍ଡ ଥିବା, ଇ ସୁବିଧା ଆମକେ ଦରକାର ବେଲେ ବି ଇନ ଆଭେଲେବଲ୍ ଅଛେ ଆମର ପାଖେ। ହଁ, ସବୁ ତ ସାଫ ସୁତରା ଭିତର ଦିଶୁଛେ, ଉପରେ ଉପରେ ଖାଲି ଟିକେ ଡଷ୍ଟ। ଡଷ୍ଟ ହେଇଛେ। ଠିକ୍ ଅଛି। ବନ୍ଦ କରିଦିଅ ହେତ୍କି। ବନ୍ଦ କରିଦିଅ, ନେକ୍ସଟ। ଆଚ୍ଛା, ଏଇଟା କାଁ ଗାଡ଼ିଟେ ଆଜ୍ଞା? ଇଟା ଆଜ୍ଞା ଆମର ଇଟିଅସ୍ ଲିଭା, 2014 ମଡେଲ, ସମ୍ବଲପୁର ରେଜିଷ୍ଟ୍ରେସନ, ଡିଜେଲ। କେନ୍ ଇୟରର ଗାଡ଼ି ଏଇଟା? ଇଟା ଆଜ୍ଞା ଆମର 2014 ମଡେଲ ଆଜ୍ଞା। ଡିଜେଲ। ଓହୋ, କେତେ କିଲୋମିଟର ଏଇଟା ଚାଲିଛେ ରନିଂ? ଇଟା ଆଜ୍ଞା ଟିକେ ଦେଖବାର ପଡ଼ବା, ଟିକେ ମନେ ନାଇନ କିଲୋମିଟରଟା। ଆମର 70-80,000 ପାଖାପାଖି ଚାଲିଛେ ଗାଡ଼ି। ଓହୋ, ବୋଇଲେ ରେଟଟା? ରେଟଟା ଆଜ୍ଞା 335 ପ୍ରାଇସ୍ ରଖା ହେଇଛେ ଗାଡ଼ି। ବୋଇଲେ ଆସିଲେ କିଛି କମ୍ ବେଶୀ? କମ୍ ବେଶୀ ହେଇଯିବା। ହଁ। ଗାଡ଼ିର ଟାୟାର ମାନେ କାଣା ସବୁ? ଟାୟାର ସବୁ ଭଲ୍ ଅଛେ ଆଜ୍ଞା, ଆଗାଡ଼ର ଦୁଇଟା ତ ନୂଆ ଅଛେ ପୁରା। ଆଉ ପଛାଡ଼ର ବି ଭଲ୍ ଅଛେ, ପଛାଡ଼ର ବି ନୂଆ ଅଛେ ପୁରା, ଦେଖିପାରବେ ଆପଣ। ଟାୟାର ଟିକେ ଦେଖି। ଟାୟାର ତ ନୂଆ ନୂଆ ଦିଶୁଛେ। ମାନେ କାଣା ଗାଡ଼ି ଏସି ଠିକ୍ ଚାଲିଛେ ନାଇଁ? ଗାଡ଼ିରେ ଏସି ବି ଚାଲିଛେ ଠିକ୍, ଆମର ସେଣ୍ଟ୍ରାଲ ଲକିଂ ଦେଇଛେ, ରିମୋଟ ସେଣ୍ଟ୍ରାଲ ଲକିଂ, ତାରପରେ ଚାରି ପାୱାର ୱିଣ୍ଡୋ ଦେଇଛେ, ପାୱାର ଷ୍ଟିୟରିଂ ଅଛେ, ବ୍ଲୁଟୁଥ୍ ମ୍ୟୁଜିକ୍ ସିଷ୍ଟମ୍ ବି ଦେଇଛେ ଗାଡ଼ିରେ। ଟିପ୍ ଟପ୍ କଣ୍ଡିସନ୍ ଅଛେ, ଡିଜେଲ ଗାଡ଼ି। ଡିଜେଲ ଗାଡ଼ି। ହଁ। ଏଇଟା ଏଭରେଜ ଫେଭରେଜ? ଏଭରେଜ ଆଜ୍ଞା 20 ପାଖାପାଖି ଆସବା, 18-20 ଆସବା। ପ୍ଲସ୍ ନାଇଁ? ହଁ। ଗାଡ଼ି ତ ଠିକ୍ ଅଛେ, କଲର୍ ଫଲର୍ ବି ଅରିଜିନାଲ କଲର୍। ଖୋଲିକରି ଦେଖିଦଉନ୍, ଏଇଟା ବି ଖୋଲି। ଏଇଟା ଫାର୍ଷ୍ଟ ଓନର ଗାଡ଼ି ନାଇଁ? ଫାର୍ଷ୍ଟ ଓନର ଗାଡ଼ି ଆଜ୍ଞା। ନେକ୍ସଟ ଗାଡ଼ି ଗୁଟେ ଦେଖୁନ୍, ବେଲେନୋ ଗାଡ଼ି। ହଁ, ନୂଆ କଣ୍ଡିସନର ଗାଡ଼ି, ପୁରା tip top condition, showroom condition କହିଲେ ଚଲବା। ଆଚ୍ଛା, ଏଇଟା କେନ୍ ଇୟରର ଗାଡ଼ି ସାର୍? ଇଟା ଆଜ୍ଞା ଆମର 2016 ମଡେଲ ଅଛେ। ହଁ। ଆମର 33,000 ରନିଂ ହେଇଛେ, ପେଟ୍ରୋଲ ଗାଡ଼ି ଏ। ହଁ, ହଁ। ବେଲେ କାଣା ସବୁ ଇ ଗାଡ଼ିରେ ଫିଚର୍ସ କାଣା ଅଛେ? ଫିଚର୍ସ ଆଜ୍ଞା, ଆମର ଫ୍ରଣ୍ଟ ପାୱାର ୱିଣ୍ଡୋ ଦେଇଛେ, ତାରପରେ touch screen music system after market ଲାଗିଛେ। ତାରପରେ ଆମର 33,000 କିଲୋମିଟର ରନିଂ ହେଇଛେ ପେଟ୍ରୋଲରେ। ହଁ, ହଁ। ଇଣ୍ଟେରିୟର ଦେଖିଲେ। ହଁ। ବଏଲେ ଇହାନ୍ ଟିକେ ଆମେ ଇଣ୍ଟେରିୟର ଟିକେ ଦେଖମା। ନିଟ୍ ଆଣ୍ଡ କ୍ଲିନ୍ କଣ୍ଡିସନରେ ଅଛେ ଆଜ୍ଞା। ପରଫେକ୍ଟ 5 ସିଟର କାର୍, ହଁ। ସିଟ୍ କଭର ବି ପୁରା ନ୍ୟୁ ବାଗିର୍ ଦିଶୁଛେ। ଗାଡ଼ି ତ ପୁରା ସୋରୁମ୍। ଡିକି ବି ଦେଖିବେ। ଡିକି ବି ଦେଖ। ସବୁ ନିଟ୍ ଆଣ୍ଡ କ୍ଲିନ୍। ବନ୍ଦ କରିବ। ଆଚ୍ଛା ସାର୍, ଇଟା ଗୁଟେ କେଁ ଗାଡ଼ି, ହ୍ୱାଇଟ୍ ଗାଡ଼ି? ଇଟା ଆଜ୍ଞା 2017 ମଡେଲ ପେଟ୍ରୋଲ ଗ୍ରାଣ୍ଡ i10 sports. ହଁ, ହଁ। 38,000 ରନିଂ ହେଇଛେ ଆଜ୍ଞା। ଆଉ ସେଣ୍ଟ୍ରାଲ ଲକିଂ ବି ଅଛେ। ବଏଲେ କେନ୍ ଇୟରର ଗାଡ଼ି କହିଲେ? 2017। 17। ରନିଂ ହେଇଛେ? 38,000। 38,000। ଆଉ ଇଥିର ରେଟଟା କାଣା ସାର୍? ଇଟା ଆଜ୍ଞା 475 ଆମର ଆସ୍କିଂ ପ୍ରାଇସ୍ ହେ, ପ୍ରାଇସ୍ ନେଗୋସିଏବଲ୍ ପ୍ରାଇସ୍ ହେ। ବଏଲେ ଆପଣଙ୍କର ପାଖକେ ଆସଲେ କିଛି କମ୍ ବେଶୀ? କମ୍ ବେଶୀ ହେଇଯିବା। ଆଉ ମୁଇଁ ତାର ଫିଚର୍ସ ଆପଣଙ୍କୁ ବତେଇ ଦଉଛେଁ। ଇତାର ଆମର ଇଲେକ୍ଟ୍ରନିକ୍ ମିରର ବି କଣ୍ଟ୍ରୋଲ ଦେଇଛେ, ତାରପରେ ଚାରି ପାୱାର ୱିଣ୍ଡୋ ଦେଇଛେ, ଷ୍ଟିୟରିଂ ମାଉଣ୍ଟେଡ୍ କଣ୍ଟ୍ରୋଲ ଦେଇଛେ, ଟଚ୍ ସ୍କ୍ରିନ୍ ମ୍ୟୁଜିକ୍ ସିଷ୍ଟମ୍ ଦେଇଛେ। ଆଉ ବି ବହୁତ କିଛି ଫିଚର୍ସ ଅଛେ ଗାଡ଼ିରେ। ବଏଲେ ଚାରି ଟାୟାର ବି ଭଲ୍ ଅଛେ ଆମର। ହଁ। ବଏଲେ ଇଣ୍ଟେରିୟର ସାର୍ ଟିକେ ଆପଣ ଖୋଲୁନ୍ ଆଜ୍ଞା। ଖୋଲା ଅଛେ ଗାଡ଼ି। ଇଟା ଷ୍ଟିୟରିଂ ମାଉଣ୍ଟେଡ୍ କଣ୍ଟ୍ରୋଲ ଦେଇଛେ। ଇନ ଆମର ମିରର କଣ୍ଟ୍ରୋଲ ଦେଇଛେ, ଇଟା ଦେଖୁନ୍। ଇଲେକ୍ଟ୍ରନିକ୍ ମିରର କଣ୍ଟ୍ରୋଲ ଆଉ ଚାରି ପାୱାର ୱିଣ୍ଡୋ ଦେଇଛେ। ତାରପରେ ଟଚ୍ ସ୍କ୍ରିନ୍ ମ୍ୟୁଜିକ୍ ସିଷ୍ଟମ୍ ଦେଇଛେ ଆମର। ରିମୋଟ୍ ସେଣ୍ଟ୍ରାଲ ଲକିଂ ବି ଦେଇଛେ। ଏଇଟା ଗୋଟେ ମହିନ୍ଦ୍ରା ବୋଲେରୋ ଗାଡ଼ି ଅଛି। Bolero plus. Bolero plus, ନାଇଁ କେଁ? ବଏଲେ ଏଇଟା ସାର୍, କେନ୍ ଇୟରର ଗାଡ଼ିଟା? ଇଟା ଆଜ୍ଞା ଆମର 2015ର ନଭେମ୍ବର ମାସର ଗାଡ଼ି ଏ, ବରଗଡ଼ ରେଜିଷ୍ଟ୍ରେସନ ଗାଡ଼ି ଏ। ହଁ, ହଁ। ଆଉ ବୋଲେରୋ ପ୍ଲସ୍ ଏ। Bolero plus. ଏଇଟା କେତେ କିଲୋମିଟର ଚଲିଛେ ସାର୍? ଇଟା ଆଜ୍ଞା 72 ପାଖାପାଖି ଚାଲିଛେ, ଡିଜେଲ ଏ। ହଁ। ବଏଲେ ଟାୟାର ମାନେ ସବୁ? ଟାୟାର ମାନେ ଠିକ୍ ଠାକ୍ ଅଛେ। ହଁ, ଠିକ୍ ଅଛେ, ନାଇଁ କେଁ? ହଁ। ବଏଲେ କାଗଜ ପତର କିଛି? କାଗଜ ପତର ଆଜ୍ଞା ଫୁଲ୍ କ୍ଲିୟର ଅଛେ, ଟ୍ୟାକ୍ସି ନମ୍ବର ଗାଡ଼ି ଏ। ହଁ, ହଁ। କିଛି କାଗଜ ପତରରେ କିଛି ଅସୁବିଧା ନାଇଁ? କିଛି ଅସୁବିଧା ନାଇଁନ। ଖାଲି ଓନରସିପ୍ ଚେଞ୍ଜ? ଓନରସିପ୍ ସାଙ୍ଗେ ସାଙ୍ଗେ ଚେଞ୍ଜ ହେବା ଆମର। ଆଚ୍ଛା, ଏଇ ରେଟଟା କେତେ ସାର୍? ଇଟା ଆଜ୍ଞା ଆମର 5,50,000 ଆସ୍କିଂ ପ୍ରାଇସ୍ ଏ, କିଛି କିଛି ନେଗୋସିଏଟ୍ ହେଇଯିବା ପ୍ରାଇସ୍‌ରେ। ହଁ, ହଁ। ବଏଲେ ଏଇଟା ଫାଇନାନ୍ସ ବି ହେଇପାରବା କି ନାଇଁ? ଫାଇନାନ୍ସ ବି ହେଇପାରବା ଆଜ୍ଞା। ଆମର ଯେତ୍କି ବି ଗାଡ଼ି ଭିଡ଼ିଓରେ ଦେଖା ହେଇଛେ, ସବୁ ଗାଡ଼ି ଫାଇନାନ୍ସ ହେଇପାରବା। ହଁ। ଦେଖୁନ୍, ଗାଡ଼ିର କଣ୍ଡିସନ୍ ଦେଖୁନ୍। ହଁ ସାର୍, ଇଟା କେଁ ଗାଡ଼ି ଗୁଟେ? ଇଟା ଆମର ଟାଟା ନାନୋ ଏ, 2010 model, LX with power window। ଇଟା? ଆଜ୍ଞା, ଇଟା ଚାଲିଥିବା 48-50,000 ଚାଲି ଯାଇଛି। ଆମର ଇତାର ବି ଟାୟାର ଦେଖିପାରବେ ଆପଣ, ସବୁ ଭଲ୍ ଟାୟାର ମାନେ। ବଏଲେ ଇଥିର ରେଟଟା କେତେ ସାର୍? ଇତାର ରେଟ୍ ଆଜ୍ଞା 60,000 ଆସ୍କିଂ ପ୍ରାଇସ୍ ହେ, କିଛି କିଛି କମ୍ ବେଶୀ ହେଇଯିବା ଗାଡ଼ି। ଓହୋ, ଖାଲି 60,000ରେ ଗାଡ଼ି? 60,000। ଓହୋ, ବୋଇଲେ ମୋଟରସାଇକେଲଟାକର ଦାମରେ ନାଇଁ? ହଁ। ବୋଇଲେ ଗୁଟେ ମୋଟରସାଇକେଲ ନେବାର ଅପେକ୍ଷା କାର୍‌ଟେ ନେଲେ ଭଲ୍, ନାଇଁ କେଁ? ଗୁଟେ ଛୋଟ ଫ୍ୟାମିଲିକେ। ଆଚ୍ଛା, ଇଟା କାଁ ଗାଡ଼ିଟେ ସାର୍? ଇଟା ଆଜ୍ଞା ଆମର ଚେଭରଲେଟ୍ ବିଟ୍ LS। ଓହୋ। ଇଥି ଆମର ଆଜ୍ଞା ଇଟା ଡିଜେଲ ଗାଡ଼ି ହେ, ଆଉ ଇଥି ଆମର ଫିଚର୍ସ ଦେଇଛେ, ଆମର ପାୱାର ୱିଣ୍ଡୋ ଦେଇଛେ ଆଗାଡ଼ର ଦୁଇଟା, ତାରପରେ ପାୱାର ଷ୍ଟିୟରିଂ ଦେଇଛେ। Power steering, power window. Power window. Tyre ଇ ଗାଡ଼ିର ବି ଭଲ୍ ଅଛେ ସବୁ। ଟାୟାର ମାନେ ଠିକ୍ ଅଛେ। ଗାଡ଼ି ଠିକ୍ ଅଛେ। ଆଚ୍ଛା, ରେଟ୍‌ଟା କେତେ ସାର୍ ଇଟା? ଇଟା 1,50,000 ଆସ୍କିଂ ପ୍ରାଇସ୍ ଅଛେ ଆଜ୍ଞା। ଓହୋ, 1,50,000। ବୋଇଲେ ଇନକେ ଆସଲେ ଫେର୍ କମ୍ ବେଶୀ? କମ୍ ବେଶୀ ହେଇଯିବା। ଠିକ୍ ଅଛି। ଇଟା କାଁ ଗାଡ଼ିଟେ ସାର୍? ଇଟା ଆଜ୍ଞା ହ୍ୟୁଣ୍ଡାଇର ଇଅନ୍ ଏରା ପ୍ଲସ୍। ହଁ। ଇଥି ବି ଆମର ମ୍ୟୁଜିକ୍ ସିଷ୍ଟମ୍ ଅଛେ, ତାରପରେ ଆମର ପାୱାର ଷ୍ଟିୟରିଂ ଦେଇଛେ ଗାଡ଼ିରେ। ଟାୟାର ମାନେ ଇ ଗାଡ଼ିର ବି ଭଲ୍ ଅଛେ, ଆଉ କାଗଜ ପତର ଫୁଲ୍ କ୍ଲିୟର ଅଛେ ସବୁ ଗାଡ଼ିର ଆମର। ଇତାର ଆମର ଆସ୍କିଂ ପ୍ରାଇସ୍ ଅଛେ 1,90,000। ଓହୋ, 1 ଲାଖ 90,000। 90,000। ଠିକ୍ ଅଛେ। ଆଉ ସାର୍, ଇଟା କାଁ ଗାଡ଼ି ଗୁଟେ? ଇଟା ଆଜ୍ଞା ଆମର ଇଣ୍ଡିଗୋ ମାଞ୍ଜା ଡିଜେଲ, 2010 ମଡେଲ। ଏଥି ବି ଆମର ସବୁ ଫିଚର୍ସ ଦେଇଛେ, ଯେନ୍ତା କି ଆମର power steering, power window, music system, steering mounted 2010। 10 model. ହଉ, ଠିକ୍ ଅଛେ। ନେକ୍ସଟ ଗାଡ଼ି କାଣା ଏଇଟା ଗୁଟେ, କେନ୍ ଗାଡ଼ି ଆଜ୍ଞା ଏଇଟା? ନେକ୍ସଟ ଗାଡ଼ି ଆଜ୍ଞା ଆମର Hyundai Santro Xing, top model with power window, power steering। ଆଉ ମ୍ୟୁଜିକ୍ ସିଷ୍ଟମ୍ ବି ଅଛେ ଗାଡ଼ିରେ। ଆଉ 2006 ମଡେଲ ଅଛେ ଆମର। ଆଉ ଇତାର ଆସ୍କିଂ ପ୍ରାଇସ୍ ଅଛେ ଆଜ୍ଞା 1 ଲାଖ ରୁପିସ୍। ଓହୋ, ଖାଲି ଲାଖେ ଟଙ୍କା? ଲାଖେ ଟଙ୍କା ଅଛେ। ବୋଇଲେ ଗାଡ଼ିରେ କାଣା ଅସୁବିଧା ଅଛେ? ଅସୁବିଧା କିଛି ନାଇଁନ, ବାକି ଏଜ୍ ହେଇଯାଇଛେ ଗାଡ଼ିର। ହଁ, ଠିକ୍ ଅଛି। ଆଉ ଏଇଟା ଲାଷ୍ଟ ଗାଡ଼ି ଗୁଟେ ଦେଖୁନ୍। ଇଟା ଆଜ୍ଞା ଅଲ୍ଟୋ 800 LXI, 2013 ମଡେଲ। ଆଉ ଆମର VIP number ଅଛେ 7000। ତାରପରେ ଏଇ ଗାଡ଼ିରେ ଆମର ପାୱାର ୱିଣ୍ଡୋ ଦେଇଛେ, ପାୱାର ଷ୍ଟିୟରିଂ ଦେଇଛେ ଗାଡ଼ିରେ। ଆଉ ବି ସବୁ ଫିଚର୍ସ ଅଛେ ଗାଡ଼ିରେ। ଅଲ୍ଟୋ ଗାଡ଼ି ନାଇଁ? ଅଲ୍ଟୋ 800। ବୋଇଲେ କାଗଜ ପତ୍ର ଗାଡ଼ିର ଠିକ୍ ଅଛେ ନାଇଁ? ସବୁ ଗାଡ଼ିର ପ୍ରାଇଭେଟ ନମ୍ବର ଗାଡ଼ି ଏ, ମ୍ୟାକ୍ସିମମ୍ ଗାଡ଼ି ସବୁ କାଗଜ ପତ୍ର କ୍ଲିୟର ରହେସି। ବଢ଼ିଆ କଣ୍ଡିସନ୍ ଗାଡ଼ିଟେ ଅଛେ ଇଟା। ଯେନ୍ ମାନେ ଚାହେଁବେ ଆସିକିରି କାର୍ କମ୍ ବଜେଟ୍ରେ ଭଲ୍ ଗାଡ଼ି ଯେନ୍ ମାନେ ଚାହୁଁଛନ୍। ଉପରେ ଫୋନ୍ ନମ୍ବର ଦିଆହେଇଛେ, ଫୋନ୍ ନମ୍ବରରେ କଣ୍ଟାକ୍ଟ କରିକି ବି ଆସିପାରବେ ନାଗେନପାଲି ଛକ୍। ଠିକ୍ ଅଛେ ସାର୍, ଧନ୍ୟବାଦ। Thank you.